ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଫ୍ରେଣ୍ଡ ସଭେ? ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ଫ୍ରେଣ୍ଡ। ଆଉ ଏଇଟା ଦେଖନ୍ ଫ୍ରେଣ୍ଡ, ସକାଲୁ ସକାଲୁ ହେଇଗଲିନ ରେଡ଼ି। ଆଉ ଆଜି ଯାଉଛୁଁ ଆମେ କାନ୍କେ, ଡଙ୍ଗରଗଡ଼, ରାୟପୁରର ଡଙ୍ଗରଗଡ଼ ବୁଲବାର୍ ଲାଗି। ଆମେ ସବୁ ଟୁକେଲ୍ ମିଶିକରି ଯାଉଛୁଁ। ଆପଣମାନଙ୍କୁ ମୁଇଁ ଦେଖାମି ସେନେ ଆଉ କେନ୍ତା ଜାଗା ଯେ। ଆଉ ମୁଇଁ ଶାଢ଼ୀ ପିନ୍ଧିଛେଁ, କେନ୍ତା ଦେଖା ଯାଉଛେଁ ଯେ ଟିକେ କମେଣ୍ଟରେ କହେବ। ମତେ ତ ଶାଢ଼ୀ ପିନ୍ଧବାର୍ ଆସେ, ଫିର୍ ବି ପିନ୍ଧିଛେଁ। ଦେଖ, ଏଇଟା ଇ ଶାଢ଼ୀ ନା ମୁଇଁ ଘରୁ ଆନିଥିଲି, ମୋର୍ ଭାଉଜର ଶାଢ଼ୀ ଏ। ଆଉ ଏଥିରେ ବ୍ଲାଉଜଟା ମତେ ନାଇଁ ଲାଗେ କହ ତ, ବୋଲେ ମୁଇଁ ଏଟା ରେଡିମେଡ୍ ବ୍ଲାଉଜ୍ ଗୁଟେ ଘିନି ପକେଇଛେଁ ଆଉ ପିନ୍ଧୁଛେଁ। ଆଉ କେନ୍ତା ଲାଗଲା ଯେ ଟିକେ କମେଣ୍ଟରେ କହେବ। ଆଉ ଚାଲନ୍ ଯିମା। ଦେଖ ଫ୍ରେଣ୍ଡ, ଆମେ ରେଲୱେ ଷ୍ଟେସନକେ ପହଞ୍ଚି ଗଲୁ ଅଟୋରେ। ଆଉ ଅଟୋ ବାଲାକେ ନା ପଇସା ଦେଇଦେଲା ପରେ ଆମେ ଯାଉଛୁଁ ଇଟା ଭିତରକେ ଟିକେଟ୍ କରବାର୍ ଲାଗିର୍। ଆଉ ଆମେ ନା ଯେନ୍ ଟ୍ରେନ୍ରେ ଯିମୁ, ସେ ଟ୍ରେନ୍ ଠିଆ ହେଇଛେ ଫ୍ରେଣ୍ଡ। ଆମେ ଯିମୁ ମେମୁ, ଡଙ୍ଗରଗଡ଼ ମେମୁ ପାସେଞ୍ଜରରେ, ତ ସେ ଟ୍ରେନ୍ ଠିଆ ହେଇଛେ, ତ ଆମେ ଜଲ୍ଦି ଜଲ୍ଦି ଟିକେଟ୍ କରି ପକାସୁଁ କହିଲୁ। ଇଟା ଟିକେଟ୍ କାଉଣ୍ଟର୍ନେ ଜଣେ ଠିଆ ହେଇଛେ, ଆଉ ଜାଦା ଭିଡ଼୍ ବି ନି ଥିଲେ, ତ ଆମକେ ଜଲ୍ଦି ହିଁ ଟିକେଟ୍ ମିଲିଗଲା। ଇଟା ଟିକେଟ୍ ଆନଲା ପରେ ଆମେ ନା ଯାଉଛୁଁ, ଆଉ ସେ ଟ୍ରେନ୍ ଠିଆ ହେଇଛେ କହ ତ। ଆଉ ଭଲ୍ ହେଲା କି 2 ନମ୍ବର ପ୍ଲାଟଫର୍ମରେ ଲାଗିଛେ, ତ ଆମେ ଜଲ୍ଦି ହିଁ ପହଞ୍ଚି ଯିମୁ। ଆଉ ସଭେ କହୁଛନ୍ କି ଜଲ୍ଦି ଯାଅ, ଜଲ୍ଦି ଯାଅ କହିକିରି ଟ୍ରେନ୍ ଛାଡ଼ି ଦେବା କହୁଛନ୍। ବେଲେ ଆମେ ଇଟା ଦେଖ ଫ୍ରେଣ୍ଡ, ପଲେଇ ଆସ୍ଲୁ ଆଉ ଟ୍ରେନ୍ ଚଢ଼ି ଗଲୁ। ଆଉ ଟ୍ରେନ୍ ନା ଫ୍ରେଣ୍ଡ ପୁରା ବହୁତ ଖାଲି ଥିଲା, ଏତେ ଭିଡ଼୍ ନି ଥିଲା। ଆଉ ଯେତେ ଲୋକ୍ ବି ଇନେ ଥିଲେ ନା, ସଭେ ଏକା ଡଙ୍ଗରଗଡ଼ ବମଲେଶ୍ୱରୀ ମା'କେ ଦର୍ଶନ କରବାର୍ ଲାଗି ଯାଉଥିଲେ, ତ ବହୁତ ଭଲ୍ ଲାଗଲା, ମତଲବ ଶୁନଲୁ ବେଲେ। ଏଟା ଦେଖ, ଟ୍ରେନ୍ ଛାଡ଼ିଦେଲା। ଆଉ ଏଟା ଦେଖ, ଇ ଛଅ ଜଣ ଆଉ ମୁଇଁ ହେଇକିରି ସାତ ଜଣ ହେଇକିରି ଯାଉଛୁଁ। ସିଆଡ଼େ ତିନି ତିନି ଜଣ ହେଇକିରି ବସଲେ ବେଲେ ମୁଇଁ କେତେ କୁଞ୍ଚି ହେଇକିରି ବସବି କହିକିରି ଇଦି ପଲେଇ ଆସଲି। ଆଉ ମୁଇଁ ବସିଛେଁ ଏକଲା। ଆଉ ଆପଣମାନଙ୍କୁ ଚାଲୁନ୍ ଦେଖାମି। ଏଟା ଦେଖ ଫ୍ରେଣ୍ଡ, ଆମେ ନା, ଏଟା ଡଙ୍ଗରଗଡ଼ ରେଲୱେ ଷ୍ଟେସନକେ ପହଞ୍ଚି ଗଲା। ଆଉ ଆମେ ଏଟା ସଭେ ନା ଉତରୁଛୁଁ ଟ୍ରେନ୍ରୁ। ଆଉ ଇନେ ତ ପୁରା ଟ୍ରେନ୍ ଖାଲି ହେଇଯାଉଛେ, କାଏଁ କହିଲେ ସଭେ ଇନେ ଉତରି ଯାଉଛନ୍। ଆଉ ଇନେ ସଭେ ଏକା ସେନ୍କେ ଏକା ଯାଉଛନ୍ ମା ବମଲେଶ୍ୱରୀକେ ଦର୍ଶନ କରବାର୍ ଲାଗି। ଆଉ ବହୁତ ତ ମୁଇଁ ଏକ୍ସାଇଟେଡ୍ ଅଛେଁ କି କେନ୍ତା ମା'କେ ଦର୍ଶନ କରବାର୍ ଲାଗି। ବହୁତ ଖୁସ୍ ଲାଗୁଛେ, ମାନେ ମତେ ରାଏତ୍ ସାରା ଝୁମା ନି ଲାଗୁଥିଲା, କେନ୍ତା କରି ପହଞ୍ଚିମି ଭାବୁଥିଲି। ଆଉ ଫାଇନାଲି ପହଞ୍ଚି ବି ଗଲି। ଏଟା ଦେଖ, ଆମେ ଡଙ୍ଗରଗଡ଼ ରେଲୱେ ଷ୍ଟେସନର ସିଢ଼ିରେ ଚଢ଼ୁଛୁଁ। ଆଉ ସେ ଛୁଆଟା କହୁଥିଲା କି ମତେ ଭିଡ଼ିଓ ନି କର ବୋଲିକିରି, ବଟ୍ ମୁଇଁ ତାକେ ନି କରୁଥିଲି, ସେ ପଲେଇ ଆସ୍ଲାଟା ଇ ଲୋକ୍ କାଁ କରବ ନାଇଁ କି? ଆଉ ତାର୍ପରେ ଏଇଟା ସଭେ ୱାସରୁମ୍ ଗଲେ, ମୁଇଁ ବି ୱାସରୁମ୍ କରିକିରି ଫ୍ରେଶ୍ ଫ୍ରୁଶା ହେଇକିରି ଏଇଟା ମୁଇଁ ଠିଆ ହେଇଥିଲି। ଏଇଟା ଦେଖ, କାଏଁ କାଏଁ କାମ୍ ଚାଲୁଛେ କହ ତ। ଆଉ ଇନେ ଯେତେ ବି ଲୋକ୍ ଥିଲେ ସଭେ ଏକା ସେନ୍କେ ଯାଉଛନ୍ ଆଉ ବହୁତ ମଜା ବି କର୍ମା, ଚାଲୁନ୍। ଆଉ ମା'କେ ଦର୍ଶନ କଲା ପରେ ଆପଣମାନଙ୍କୁ ଦେଖାମି ଯେ ମା'କେ। ଏଟା ଦେଖ ଫ୍ରେଣ୍ଡ, ଆମେ କାଁ କହୁଛନ୍ କି ଡଙ୍ଗରଗଡ଼ ରେଲୱେ ଷ୍ଟେସନର ଟିକେଟ୍ କାଉଣ୍ଟର ଆଡ଼େ ଏଇଟା ଆସ୍ଲୁ, ଇଆଡ଼ୁ ଯିବାର୍ ଲାଗି ପଡ଼ବା ତ ସେ ମନ୍ଦିର୍କେ। ତ ଜଣେ ଯାଇକିରି କଥା ଲାଗଲା ଅଟୋ ବାଲା ସଙ୍ଗେ, କେତେ ଲେଖା ନେବ ବୋଲିକିରି। ଅଟୋ ବାଲା କହେଲା କି 10-10 ଟଙ୍କା ଦେବ କହେଲା। ତ ଆମେ ଏଇଟା ଯାଉଛୁଁ, ଅଟୋନେ ବସଲା ପରେ ଆପଣମାନଙ୍କୁ ଦେଖଉଛେଁ। ଏଟା ଦେଖ, ତାର୍ପରେ ନା ଫୁଲ୍ ପ୍ରସାଦ କାଁ କାଣା ଘିନୁଥିଲେ ଏଇଟା ଏମାନେ। ମୁଇଁ ତ ଆଗରୁ ଘିନି ପକେଇଥିଲି ରେଲୱେ ଷ୍ଟେସନ୍ନେ ଏକା। ଆଉ ସେଦି ମିଲବା ନି ମିଲବା ଭାବଲି, କାଏଁ ଫାର୍ଷ୍ଟ ଟାଇମ୍ ଆଇଛେଁ ବାବା। ତାର୍ପରେ ନା ଏଇଟା ଦେଖ, ଆମେ ପହଞ୍ଚି ଗଲୁ ମା ବମଲେଶ୍ୱରୀ ମନ୍ଦିର୍କେ। ଡଙ୍ଗର୍ ଉପରେ ମା ଅଛନ୍, ଆମେ ଏଇଟା ତଲେ ଅଛୁଁ। ଆଉ ଇନେ ନା ଚପଲ ଚୁପଲା ରଖମା କହିକିରି ଏଇଟା ଆମେ ସଭେ ଯାଉଥିଲୁ। ଏଇଟା ଦେଖ ଆମର୍ ଟିମ୍। ଆଉ ଯେନ୍କେ ଗଲେ ବି ଆମେ ଛଇଟା ସାତଟା ଏକା ଯିସୁଁ, ଭଲ୍ ଲାଗ୍ସି, ମତଲବ ସଭେ ସାଙ୍ଗ ହେଇକିରି ଯିବ ବେଲେ। ଆଉ ଭାବୁଛୁଁ ଆଉ ଥରେକେ ଗରିଆବନ୍ଧ ଯିମୁ କହିକିରି, ୱାଟରଫଲ୍ ଅଛେ ହେନ। ଆଉ ହେଟା ବି ମୁଇଁ ନି ଦେଖିଥିବା। ଆଉ ରାୟପୁରେ ଆଏଜ୍ ଅଛୁଁ, କାଲ୍କେ ନି ଥିମା, କେନ୍କେ ଭାଗିଦେମା, ସେଥିର୍ଲାଗି ଥରେ ଦର୍ଶନ କରି ପକେଇଥିବାର୍ କଥା। ତ ଏଇଟା ଦେଖୁନ୍ ଫ୍ରେଣ୍ଡ, ଆମେ ପହଞ୍ଚି ଗଲୁ ମା'ର ମନ୍ଦିର୍ନିକେ। ଏଟା ଦେଖ, ସଭେ ମିଶିକିନା ଏଟା ଦେଖ ମା'ର ଦର୍ଶନ କରବାର୍ ଲାଗିର୍। ଆଉ ଚାଲୁନ୍ ତ ଆପଣମାନଙ୍କୁ ବି ଦେଖାମି। ଆଉ ଜାଗା ତ ବହୁତ ଭଲ୍ ଲାଗଲା, ତଲଟା ଏତେ ସୁନ୍ଦର ଅଛେ ବୋଲେ ଉପର ମା'ର ଜାଗା କେତେ ସୁନ୍ଦର ଥିବା। ତ ଆମେ ଏଇଟା ଯାଉଛୁଁ, ଏଇଟା ତ ସିଢ଼ି କାଉଣ୍ଟିଂ ନି ହୁଏ କହ ତ, ଏଇନେ 1111ଟା ସିଢ଼ି ଅଛେ। ଆଉ ଚାଲ, ଯେତେ ତକଲିଫ ହେଲେ ବି ମା'କେ ଯିମା ଦର୍ଶନ କରବାର୍ ଲାଗିର୍। ଆଉ ଏଇନେ ଯେନ୍ ପଇସା ମାଗସନ୍ ନା, ସେ ଲୋକମାନେ କହୁଥିଲେ କି ପଇସା ଦିଅ, ପଇସା ଦିଅ କହିକିନା। ମୁଇଁ କହିଲି କି ଆସ୍ଲା ବେଲେ ଦେମୁ, ମା'କେ ପହଲା ଦର୍ଶନ କରି ପକାସୁଁ, ତାର୍ ପରେ ଯାଇକିନା କହିକିରି ହଁ ବଏଲେ। ଏଇଟା ଯାଉଛୁଁ। ଦେଖ ଫ୍ରେଣ୍ଡ, ଏଇଟା ନା ଗୁଟେ ଇଏ ମୁଇଁ ଚଢ଼ି ଯାଇଥିଲି ନ। ଏଇଟା ଦେଖ, ଏନେ ରୋପୱେ ବି ଅଛେ, ଯେ ଯାହାକେ ଅସୁବିଧା କହ ତ ଜାନା ଆନା କରସନ୍, ବଟ୍ ମା ନିକେ ଦର୍ଶନ କରବାର୍ ଲାଗି ଆସିଛେ ମାନେ ରୋପୱେରେ ଗଲେ କାଁ ଫାଇଦା କହ? ସେଥିର୍ଲାଗି ଆମେ ଯାଉଥିଲୁ, ଭଲେ ଯେତେ ତକଲିଫ ହେଲେ ହଉ ବୋଲିକିରି ଏଇଟା ଯାଉଛୁଁ। ଦେଖ, ଚଢ଼ୁଛୁଁ ସିଢ଼ି। ଆଉ ମୁଇଁ ତ ପୁରା ଟିକେ ବେଲ୍ ଚଢ଼ଲି କି ନି ଚଢ଼ଲି, ପୁରା ଥକି ଗଲି। ଆଉ ନା ଫ୍ରେଣ୍ଡ, ଇ ଭିଡ଼ିଓଟା ବହୁତ ଲଙ୍ଗ୍ ହେଇଯିବା, ସେଥିର୍ଲାଗି ନା ମୁଇଁ ପାର୍ଟ 1, ପାର୍ଟ 2 କରିକିରି ଦେମି। ଆପଣମାନେ